ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ପନିର ଗୁଟେ ଦମଦାର ରେସିପି। ଆପଣମାନେ ବି ପନିର ଇ ରେସିପିକେ ଇ ପ୍ରୋସେସରେ ବନେଇକି ଟେଷ୍ଟ କରୁନ୍। ଆଶା କରବି ନିହାତି ଭାବରେ ଆପଣମାନକେ ରେସିପି ପସନ୍ଦ ହେବା। ପନିର ଇ ସ୍ୱାଦିଷ୍ଟ ରେସିପି ଯଦି ଆପଣମାନକେ ପସନ୍ଦ ହଉଛେ, ତାହେଲେ ଆପଣମାନେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ। ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍। ତାହେଲେ ଡେରି ନାଇଁ କରିକି ଆଜିର ସୁଆଦିଆ ଇ ପନିର ରେସିପି ଆରମ୍ଭ କର୍ମା। ତ ଇନେ ଗୁଟେ ପ୍ଲେଟ୍‌ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ପନିର ନେଇଯାଇଛେଁ। ଆଉ ପନିରକେ ମୁଇଁ ଏନ୍ତା ଟିକେ ଲମ୍ବା ସାଇଜରେ ମୁଇଁ କାଟିକି ୟୁଜ୍ କରୁଛେଁ। ତ ଦେଖିପାରୁଥିବେ ଆପଣମାନେ, ଫିଙ୍ଗର ସାଇଜରେ ମୁଇଁ କାଟି ଦେଇଛେଁ। ସବୁ ପନିରକେ ମୁଇଁ କାଟିକି ରେଡି କରିଦେଇଛେଁ। ଆଉ ଇ ରେସିପିରେ ଆପଣମାନେ ପନିରକେ ଇ ସାଇଜରେ କାଟବେ, ବହୁତ ହି ବଢ଼ିଆ ଲାଗବା, ଦେଖବାର୍ ଲାଗି ବି ବଢ଼ିଆ ଲାଗବା, ଖାଇବାର୍ ଲାଗି ବି ବଢ଼ିଆ ଲାଗବା। ନହେଲେ ତ ଆପଣମାନେ ଆପଣଙ୍କର ମନପସନ୍ଦ ହିସାବରେ ଛୋଟ ବଡ଼ ସାଇଜରେ କାଟିକି ୟୁଜ୍ କରିପାରବେ। ତ ପନିର କଟା ଏବେ ରେଡି ହେଇଯାଇଛେ। ସବୁ ପନିର କଟାକେ ଗୁଟେ ବାଉଲରେ ମୁଇଁ ଟ୍ରାନ୍ସଫର କରିଦଉଛେ। ତ ଇନେ ଦେଖେଇ ଦଉଛେ ମୁଇଁ ଆପଣମାନକେ, ସବୁ ପନିରକେ ଇନେ ମୁଇଁ ଗୁଟେ ବଡ଼ ସାଇଜର ମିକ୍ସିଂ ବାଉଲରେ ମୁଇଁ ଟ୍ରାନ୍ସଫର କରିଦେଇଛେଁ। ଏବେ ଆମେ ପନିରରେ ଆଡ୍ କରିଦେମା ସ୍ୱାଦ ଅନୁସାରେ ଟିକେ ନୁନ୍, ତାର ସାଙ୍ଗେ ଇନେ 1 ଛୋଟ ଚାମଚ ମୁଇଁ ଦେଇ ଦଉଛେଁ କାଶ୍ମୀରୀ ରେଡ୍ ଚିଲି ପାଉଡର, ବହୁତ ହି ବଢ଼ିଆ କଲର୍ ଆଏବା। ଆଉ ନୁନ୍ ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇ ସାରଲା ପରେ ଆମେ ଟିକେ ବହୁତ ଭଲ କରି ଏନ୍ତା ଟିକେ ମିକ୍ସ କରିଦେମା। ହାତ ସାହାଯ୍ୟରେ ବିଲକୁଲ ବି ମିକ୍ସ ନାଇଁ କରବେ। ତ ଦେଖିପାରୁଥିବେ, ଏନ୍ତା ମୁଇଁ ଭଲ କରି ମିକ୍ସ କରିଦେଇଛେଁ। ଏବେ ମୁଇଁ ଇ ପଏଣ୍ଟରେ ଦେଇ ଦଉଛେଁ, 1 ଛୋଟ ଚାମଚ ଦେଇ ଦଉଛେଁ ଇନେ ମଇଦା, ଆଉ 1 ଛୋଟ ଚାମଚ ଦେଇ ଦଉଛେଁ ଇନେ କର୍ନଫ୍ଲୋର। ମଇଦା ଆଉ କର୍ନଫ୍ଲୋର ଆଡ୍ କରି ସାରଲା ପରେ ଆଉ ଥରେ ଆମେ ଏନ୍ତା ଟିକେ ମିକ୍ସ କରିଦେମା। ତ ବହୁତ ଭଲ ଭାବରେ କୋଟିଂ ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ଏନ୍ତା ହାଲକାରେ ପନିର ସବୁକେ କୋଟିଂ କରିଦେବେ। ସବୁ ପନିର ବହୁତ ଭଲ ଭାବରେ ମିକ୍ସ ହେଇଯାଇଛେ, ଦେଖିପାରୁଥିବେ, ପୁରା ବହୁତ ଭଲ ଭାବରେ କୋଟିଂ ହେଇଯାଇଛେ। ଏବେ ଆମେ ରେଷ୍ଟ ଲାଗି ଛାଡ଼ିଦେମା 5 ମିନିଟ୍ ପାଖାପାଖି କଭର କରିକି। ଆଉ ଇ ସାଇଡରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଗୁଟେ ପ୍ଲେଟ୍‌ରେ ନେଇଯାଇଛେଁ ଦୁଇଟା ମିଡିୟମ ସାଇଜର କ୍ୟାପ୍ସିକମ୍‌କେ ଏନ୍ତା ଲମ୍ବା ସାଇଜରେ ମୁଇଁ କାଟି ଦେଇଛେଁ। ତାର ସାଙ୍ଗେ ଇନେ ଆପଣମାନେ ଦେଖିପାରୁଥିବେ, ଇ ସାଇଡରେ ଦୁଇଟା ମିଡିୟମ ସାଇଜର ଟମାଟୋ ବି ନେଇଯାଇଛେଁ, ଆଉ ଟମାଟୋର ତାର ମଞ୍ଜି ବାହାର କରିଦେଇଛେଁ, ଆଉ ଏନ୍ତା ସେମ୍ ସାଇଜରେ ମୁଇଁ ଟିକେ ଲମ୍ବା ଲମ୍ବା କରିକି କାଟି ଦେଇଛେଁ। ଆଉ ଇନେ ମୁଇଁ ନେଇଯାଇଛେଁ ମିଡିୟମ ସାଇଜର ଦୁଇଟା ପିଆଜ ନେଇଯାଇଥିଲି, ତାର ସାଙ୍ଗେ ଅଦା, ରସୁଣ ଆଉ କଞ୍ଚା ଲଙ୍କା ନେଇଯାଇଥିଲି। ଇ ସବୁକେ ମୁଇଁ ଏନ୍ତା ଟିକେ ଦରଦରା କରିକି ଗ୍ରାଇଣ୍ଡ କରିକି ୟୁଜ୍ କରୁଛେଁ। ଆପଣମାନେ କୁଟିକି ବି ୟୁଜ୍ କରିପାରବେ। ଆଉ ମନେ ରଖବେ, ଦୁଇଟା ମିଡିୟମ ସାଇଜର ପିଆଜ, ଅଦା ଆଉ ରସୁଣ ଆଉ କଞ୍ଚା ଲଙ୍କାକେ ମୁଇଁ ଏନ୍ତା ଟିକେ ଦରଦରା କରିକି ଗ୍ରାଇଣ୍ଡ କରିକି ୟୁଜ୍ କରୁଛେଁ। ତ ଚାଲୁନ୍, ଏବେ ଏତ୍କି ଜିନିଷ୍ ମୁଇଁ ଆପଣମାନକେ ଦେଖେଇଦେଲି, ଆଉ ବାକି ଜିନିଷ୍ ସବୁ ଆମେ ଭିଡିଓରେ ଦେଖିଦେମା। ଇ ସବୁ ଜିନିଷ୍‌କେ ମୁଇଁ ସାଇଡ୍ କରିକି ରଖିଦଉଛେଁ। ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ। ମୁଇଁ ଇନେ ଫ୍ଲେମ୍ ଅନ୍ କରିକି କଢ଼େଇ ଗରମ ହେବାର୍ ଲାଗି ରଖିଦେଇଛେଁ। କଢ଼େଇ ବି ଏବେ ହାଲକାରେ ଗରମ ହେଇଯାଇଛେ। 1ରୁ 2 ଚାମଚ ଇନେ ମୁଇଁ ତେଲ୍ ଆଡ୍ କରିଦଉଛେଁ, ଆଉ ତେଲ୍‌କେ ଆମେ ଟିକେ ଗରମ ହେବାର୍ ଲାଗି ଛାଡ଼ିଦେମା। ତେଲ୍ ଗରମ ହେଇ ଆସ୍ଲା ପରେ ଆମେ ଫ୍ଲେମ୍‌କେ ରଖିଦେମା ମିଡିୟମ ଫ୍ଲେମ୍‌ରେ। ଆଉ ଏବେ ଆମେ ପନିର ପିସେସ୍ ସବୁକେ ଇନେ ଆଡ୍ କରିଦେମା। କଢ଼େଇରେ ଯେତିକି ଧରି ପାରୁଥିବା ସେତିକି ପନିର ସବୁ ଆପଣମାନେ ଇନେ ଫ୍ରାଏ କରିଦେବେ। ତ ଦେଖିପାରୁଥିବେ, ଇନେ ଗୁଟେ ବ୍ୟାଚ୍ ମୁଇଁ ଇନେ ଆଡ୍ କରିଦେଇଛେଁ ପନିର ସବୁ। ପନିର ସବୁ ଦେଇ ସାରଲା ପରେ ଆମେ 1ରୁ 2 ମିନିଟ୍ ପାଖାପାଖି ଏନ୍ତା ଗୁଟେ ସାଇଡରେ ଆମେ ହାଲକାରେ ଟିକେ ଫ୍ରାଏ କରିଦେମା। ତାର୍ ପରେ ଆମେ ଉଲ୍ଟା ପୁଲ୍ଟା କରିକି ଚାରିଆଡ଼ୁ ପୁରା ଭଲ୍ କରି ଆମେ ଫ୍ରାଏ କରିଦେମା। ଆଉ ଇନେ ଦେଖିପାରୁଥିବେ ଆପଣମାନେ, ବହୁତ ବଢ଼ିଆ କଲର୍ ବି ପଲେଇ ଆସିଛେ, ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେଇଯାଇଛେ। ଏବେ ଚାରିଆଡ଼ୁ ମୁଇଁ ଭଲ୍ କରି ଉଲ୍ଟା ପୁଲ୍ଟା କରିକି ଫ୍ରାଏ କରିଦେଇଛେଁ। ଏବେ ଆମେ ଇ ପନିର ସବୁକେ ବାହାର କରିଦେମା ଗୁଟେ ପ୍ଲେଟ୍‌ରେ। ଏବେ ମୁଇଁ ସେଇ ସେମ୍ କଢ଼େଇ ୟୁଜ୍ କରୁଛେଁ ଆଉ 1 ଚାମଚ ପାଖାପାଖି ମୁଇଁ ତେଲ୍ ଦେଇ ଦଉଛେଁ। ପିଆଜ, ଅଦା, ରସୁଣ ଆଉ କଞ୍ଚା ଲଙ୍କା ମୁଇଁ ଯେନ୍ ଦରଦରା କରିକି ଗ୍ରାଇଣ୍ଡ କରିକି ନେଇଥିଲି, ସେ ସବୁକେ ଇ ପଏଣ୍ଟରେ ଆମେ ଦେଇଦେମା। ତ ସବୁ ମୁଇଁ ଆଡ୍ କରି ସାରଲା ପରେ ଆମେ ଏବେ ଟିକେ ମିଡିୟମ ଫ୍ଲେମ୍‌ରେ ରଖିକି ହାଲକାରେ ଟିକେ କଲର୍ ଚେଞ୍ଜ ହେବାର୍ ତକ୍ ଆମେ ଭାଜିଦେମା। ଆଉ ବିଲକୁଲ ବି ବେଶୀ ନାଇଁ ଭାଜବେ। ତ 2 ମିନିଟ୍ ପାଖାପାଖି ମୁଇଁ ମିଡିୟମ ଫ୍ଲେମ୍‌ରେ ଭାଜି ଦେଇଛେଁ। ଆଉ ମନେ ରଖିବେ ଆପଣମାନେ, ପିଆଜ, ଅଦା, ରସୁଣ, କଞ୍ଚା ଲଙ୍କାକେ ଆପଣମାନେ ବି ଏନ୍ତା ଟିକେ ଛେଚିକି କି କୁଟିକି ଆପଣମାନେ ୟୁଜ୍ କରବେ, ତାର୍ ଟେଷ୍ଟ ବହୁତ ହି ବଢ଼ିଆ ଆଏବା। ତ ଏବେ ଆମେ ଇ ପଏଣ୍ଟରେ କ୍ୟାପ୍ସିକମ୍ ଆଗ ଆଡ୍ କରିଦେମା। କ୍ୟାପ୍ସିକମ୍ ଦେଇ ସାରଲା ପରେ ଆଉ 3 ମିନିଟ୍ ପାଖାପାଖି ମିଡିୟମ ଫ୍ଲେମ୍‌ରେ ଆମେ ଭାଜିଦେମା। 3 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ଜିନିଷ୍ ବହୁତ ଭଲ ଭାବରେ ଭାଜି ହେଇଯାଇଛେ। ତ ତ ଏବେ ଆମେ ଇ ପଏଣ୍ଟରେ ଦେଇଦେମା କଟା ଟମାଟୋ। ଆଉ କଟା ଟମାଟୋ ଦେଇ ସାରିଲା ପରେ ଆପଣମାନେ ବେଶୀ ସମୟ ବିଲକୁଲ ବି ନାଇଁ ଭାଜବେ। 1ରୁ 2 ମିନିଟ୍ ପାଖାପାଖି ଭାଜିଦେବେ ମିଡ଼ିୟମ୍ ଫ୍ଲେମ୍ରେ ରଖିକି। 1ରୁ 2 ମିନିଟ୍ ଭାଜି ହେଇ ସାରିଲା ପରେ ଏବେ ଆମେ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା, ହଳଦୀ ପାଉଡର ଟିକେ ଆଡ୍ କରିଦଉଛେଁ। ତାର ସାଙ୍ଗେ ଇନେ ମୁଇଁ ଦେଇଦଉଛେଁ କଶ୍ମୀରୀ ରେଡ୍ ଚିଲି ପାଉଡର, କଲର୍ ବହୁତ ହି ବଢ଼ିଆ ହେବା। ତାପରେ ଇନେ ରାଗ ଲାଗି ଦେଇଦଉଛେଁ ରେଡ୍ ଚିଲି ପାଉଡର। ଆପଣମାନେ ଆପଣଙ୍କର ମନପସନ୍ଦ ହିସାବରେ କମ୍ ବେଶୀ କରିପାରବେ ରେଡ୍ ଚିଲି ପାଉଡର। ଧନିଆ ପାଉଡର ଦେଇଦଉଛେଁ ଛୋଟ ଚାମଚରେ 1 ଚାମଚ ଆଉ ଅଧା ଚାମଚ। ମନେ ରଖିବେ, ଧନିଆ ପାଉଡର ଇନେ ଦେଇଦଉଛେଁ ଛୋଟ ଚାମଚରେ 1 ଚାମଚ ଆଉ ଅଧା ଚାମଚ। ତାର ସାଙ୍ଗେ ଇନେ ପନିର ମସଲା ଦେଇଦଉଛେଁ 1 ଛୋଟ ଚାମଚ ଆଉ ଅଧା ଚାମଚ। ପନିର ମସଲା ଦେଇ ସାରିଲା ପରେ ଇନେ ଗରମ ମସଲା ଦେଇଦଉଛେଁ ଅଧା ଚାମଚ। ଏତ୍କି ମସଲା ଦେଇ ସାରିଲା ପରେ ଆମେ ଟିକେ ଭାଜିଦେମା। ଫ୍ଲେମ୍କେ ରଖିଦେବେ ଲୋ ଟୁ ମିଡ଼ିୟମ୍ ମଝିରେ ଆଉ ସବୁ ଜିନିଷକେ ଭଲ୍ କରି ଟିକେ 1 ମିନିଟ୍ ପାଖାପାଖି ଭାଜିଦେବେ। ସବୁ ଜିନିଷ୍ ଭଲ୍ କରି ମିଶେଇ ଦେଇ ସାରିଲା ପରେ ଇନେ ମୁଇଁ ଅଧା ଗ୍ଲାସ୍ ପାଖାପାଖି ପାଏନ୍ ଟିକେ ଦେଇ ଦଉଛେଁ। ପାଏନ୍ ଦେଇ ସାରିଲା ପରେ ଆଉ 1ରୁ 2 ମିନିଟ୍ ଆମେ କୁକ୍ ହେବାର୍ ଲାଗି ଟିକେ ଛାଡ଼ିଦେମା। 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ମସଲା ବହୁତ ଭଲ୍ କରି ଭାଜି ହେଇଯାଇଛେ। ତ ଏବେ ମୁଇଁ ଇନେ ଦେଇ ଦଉଛେଁ ପନିର ଭଜା। ପନିର ସବୁ ଆଡ୍ କରି ସାରିଲା ପରେ ଆଉ 1ରୁ 2 ମିନିଟ୍ ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍କେ ଆମେ ଭାଜିଦେମା। 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ୍ କରି ସବୁ ଜିନିଷ୍ ହାଲକାରେ କୁକ୍ ହେଇଯାଇଛେ। ତ ଏବେ ମୁଇଁ ଇନେ ଅଧା ଗିଲାସ୍ ପାଏନ୍ ଆଡ୍ କରି ଦଉଛେଁ। ପାଏନ୍ ଦେଇ ସାରିଲା ପରେ ଆଉ 2 ମିନିଟ୍ ଆମେ ଭଲ୍ କରି ମିକ୍ସ କରିକି କୁକ୍ ହେବାର୍ ଲାଗି ଟିକେ ଛାଡ଼ିଦେମା। ଆଉ ତାର୍ ଭିତରେ ଇନେ ମୁଇଁ ଦେଇ ଦଉଛେଁ, ଫ୍ରେଶ୍ କ୍ରିମ୍ ଦେଇ ଦଉଛେଁ 2 ଚାମଚ, ବଡ଼ ଚାମଚରେ 2 ଚାମଚ ଇନେ ମୁଇଁ ଫ୍ରେଶ୍ କ୍ରିମ୍ ଆଡ୍ କରି ଦଉଛେଁ। ବହୁତ ହି ସ୍ୱାଦିଷ୍ଟ ଲାଗ୍ବା। ଯଦି ଆପଣମାନଙ୍କର ପାଖରେ ଫ୍ରେଶ୍ କ୍ରିମ୍ ଆଭେଲେବଲ୍ ନାଇଁ ଥାଏ, ତାହେଲେ ଆପଣମାନେ ଇ ପଏଣ୍ଟରେ କାଣା କରବେ, 8-10ଟା କାଜୁକେ ଗୁରସରେ ଆପଣମାନେ ଆଡ୍ କରିକି ଭଲ୍ କରି ପୁରା ଫାଇନ୍ ପେଷ୍ଟ ଆପଣମାନେ ରେଡ଼ି କରିଦେବେ। ଆଉ ତାର୍ ସାଙ୍ଗେ 1 ଚାମଚ ଛୋଟ ଚାମଚରେ ଚିନି ବି ଆଡ୍ କରିକି ଗ୍ରାଇଣ୍ଡ କରିଦେବେ। ଆଉ ସେ ପେଷ୍ଟକେ ଆପଣମାନେ ଇ ପଏଣ୍ଟରେ ଆଡ୍ କରିଦେବେ, ଦେଖିବେ ବହୁତ ହି ଟେଷ୍ଟି ଲାଗ୍ବା। କ୍ରିମ୍ ଦେଇ ସାରିଲା ପରେ ଆମେ ଭଲ୍ କରି ଆଉ ଥରେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଇନେ ମୁଇଁ ଦେଇ ଦଉଛେଁ କଟା ଧନିଆ ପତର। କଟା ଧନିଆ ପତର ଦେଇ ସାରିଲା ପରେ ଇନେ ମୁଇଁ ଭିଡ଼ିଓରେ ବିଲକୁଲ ବି ଦେଖେଇ ନାଇଁ ପାରଲି, ସରି। ଆଉ ଅଧା ଗ୍ଲାସ୍ ଆଉ ମୁଇଁ ପାଏନ୍ ଆଡ୍ କରିଦେଇଛେଁ। ଆଉ ଦେଖିପାରୁଥିବେ, ଇନେ ସବୁ ଜିନିଷକେ ଭଲ୍ କରି ମିଶେଇ ଦେଇ ସାରିଲା ପରେ ଆମେ 2ରୁ 3 ମିନିଟ୍ କଭର୍ କରିକି କୁକ୍ ହେବାର୍ ଲାଗି ଇନେ ମୁଇଁ ଛାଡ଼ି ଦେଇଥିଲି। ଆପଣମାନେ ବି ଏନ୍ତା କଭର୍ କରିକି ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେବେ। ତ ଇନେ କଭର୍ ଖୋଲିକି ଆପଣମାନକେ ଦେଖେଇ ଦଉଛେଁ, ବହୁତ ହି ସ୍ୱାଦିଷ୍ଟ ପନିର ଇ ରେସିପି ରେଡ଼ି ହେଇଯାଇଛେ। ଆଶା କରିବି ଇ ରେସିପି ଆପଣମାନକେ ଆଜିର ନିହାତି ଭାବରେ ପସନ୍ଦ ହେଇଥିବା। ଆଉ ଟିକେ ବି ଯଦି ପନିର ରେସିପି ଆପଣମାନକେ ପସନ୍ଦ ହେଇଥିଲେ ଲାଇକ୍, ସେୟାର ନିହାତି କରବେ। ଆଉ ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକି ଅଲ୍ରେ କ୍ଲିକ୍ କରିଦେବେ। ତାହେଲେ ଚାଲୁନ୍, ମୁଇଁ ରହୁଛେଁ। ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.